ନମସ୍କାର। ଆଜି ବନାମା ରାବଡ଼ି। ପୁରା ଦୁକାନ ଆଉ ହଲୱାଇ ମାନକର୍ ବାଗି ବନାବାର୍କେ ଚାହୁଁଛନ୍ ବେଲେ ଭିଡିଓକେ ପୁରା ୱାଚ୍ କରବେ। ତ ଭିଡିଓକେ ଶୁରୁ କର୍ମା। ମୁଇଁ ଇନେ ନେଇଛେଁ 1 ଲିଟର ଗାଈ ଗୁରସ୍। କଢ଼େଇରେ ମୁଇଁ ଦେଇକରି ଏଟାକେ ଗ୍ୟାସ୍ରେ ବସେଇ ଦେଇଛେଁ। ଏବେ ଗ୍ୟାସ୍ ଚାଲୁ କରିଦେଇଛେଁ। ଆଉ ଆମେ ଇଟାକେ 30ରୁ 40 ମିନିଟ୍ ଯାଏ ଗୁରସ୍କେ ଆମେ ଚଲାତେଲ୍ ଯିମା। ଆପଣ ଦେଖିବେ, ଯଦି କଢ଼େଇର ସାଇଡ୍ ଆଡ଼େ ମଲାଇ ଲାଗିଛେ, ହେଲେ ସେଟାକେ କାଢ଼ି କାଢ଼ି କରି ଗୁରସ୍ରେ ମିଲାତେଲ୍ ଯିବେ। ହେଲେ ଆମର୍ କାଣା ହେସି କି, ଯେତେବେଲେ ଆମେ ମଲାଇଟାକେ ଗୁରସ୍ରେ ମିଲାତେଲ୍ ଯିମା, ହେଲେ ଆମର୍ ଗୁରସ୍ଟା ଗାଢ଼ା ହେତେଲ୍ ଯିବା। ତ ଟିକେ ଇଟା ଟାଇମ୍ ଲାଗ୍ସି, ଆମେ ପୁରା ପେସେନ୍ସରେ ଆମେ ଇଟାକେ ବନାମା। ଆଉ ଯଦି ଆପଣ ଜଲ୍ଦି ବନାବାର୍ ଲାଗି ଚାହୁଁଛନ୍, ହେଲେ ଫ୍ଲେମ୍ଟାକେ ଆପଣ ହାଇ କରିଦେବେ। ଫ୍ଲେମ୍ଟାକେ ହାଇ କରିଦେବେ, ହେଲେ ଦେଖିବେ ଗୁରସ୍ଟାକେ ଆପଣ ନି ଅଟକାବେ, ସବୁବେଲେ ଟିକେ ଚଲାତେଲ୍ ଯିବେ। ତ ଇଟା ଯେତେବେଲେ ଫୁଟିଗଲା ଗୁରସ୍ଟା, ମୁଇଁ ଟିକେ ଗୁଟେ ଗିନାରେ, କାଚ ଗିନାରେ ମୁଇଁ ଟିକେ ଗୁରସ୍ ଅଲଗେଇ ଦେଇଛେଁ। ଆଗାଡ଼ି ବତାବି ଏଇ ଗୁରସ୍ଟା ଆମେ କାଣା କର୍ମା। ତ ଦେଖୁଥିବେ, ମୋର୍ ଗୁରସ୍ଟା ବସିଛେ, ଆଉ ମୁଇଁ ଇନେ ନେଇଛେଁ ଦହି 1 ଚାମଚ। ଆମେ ଯେନ୍ ଗୁରସ୍ଟା ଅଲଗେଇଥିଲା, ସେଥି ଆମେ ଦହିକେ ଆମେ ମିଲେଇ ଦେମା। ଦହି ଇଥିର୍ଲାଗି ନଉଛୁଁ ଯେ ଆମେ ଯେତେବେଲେ ଇଟା ଗୁରସ୍ରେ ଏଡ୍ କର୍ମା, ତ ଆମର୍ ଯେନ୍ ଗୁରସ୍ଟା ଅଛେ, ସେଟା ଗାଢ଼ା ହେବା। ଦୁକାନ ଆଉ ହଲୱାଇ ମାନେ ଯେନ୍ତା ବନାସନ୍ ରାବଡ଼ି, ଦେଖୁଥିବେ ସେଟା ଟିକେ ଦାନା ଦାନା ବାଗିର୍ ଥିସି। ତ ଆମେ ଦହି ଯେତେବେଲେ ଦେମା ଗୁରସ୍ରେ, ତ ସେଟା ଟିକେ ହାଲକା ଛିଡ଼ବା ଆଉ ଆମର୍ ରାବଡ଼ିଟା ଦାନା ଦାନା ବାଗିର୍ ହେଇଯିବା। ତ ଆମେ ଦହିବାଲା ଯେନ୍ ଗୁରସ୍ ଆମେ ମିଲେଇଥିଲା, ସେଟାକେ କଢ଼େଇରେ ଟିକେ ଟିକେ କରି ଆମେ ମିଲାତେଲ୍ ଯିମା। ଏକା ସାଙ୍ଗେ ନି ଦେବେ, ଟିକେ ଟିକେ କରି ଦେବେ। ଆଉ ସାଇଡ୍ ଆଡ଼େ ଯେନ୍ ମଲାଇ ଲାଗିଛେ, ସେଟାକେ କାଢ଼ି କାଢ଼ି କରି ଗୁରସ୍ରେ ମିଲାତେଲ୍ ଯିବେ। ତ ମୁଇଁ ଇନେ ଦେଇ ଦେଇଛେଁ ସବୁ ଦହିକେ, ଆଉ ଏବେ ମୁଇଁ ଭଲ୍ କରି ତାକେ ମିଶେଇ ଦେବି, ଆଉ ଆମେ ଇଟାକେ ଲଗାତାର ଚଲାତେଲ୍ ଯିମା, ଜବ୍ ତକ୍ ପୁରା ଗାଢ଼ା ନି ହେବା ଆମର୍ ଗୁରସ୍ଟା। ତ ଟିକେ ତ ଟାଇମ୍ ଲାଗ୍ବା ଇଟା। ତ ଦେଖୁଥିବେ, ମୁଇଁ କଢ଼େଇରୁ ସବୁ ମଲାଇ କାଢ଼ି ଦଉଛେଁ। ତଲରେ ବି ଯାହା ଲାଗିଥିବା ସବୁ ଆପଣ ଟିକେ ଭଲ୍ କରି ମିଲାତେଲ୍ ଯିବେ। ତ ଦେଖିପାରୁଥିବେ, ଆମର୍ ଟିକେ ଗାଢ଼ା ହେଇ ବସଲାନ। ଏବେ ଆମେ ଦେମା ଚିନି। ମୁଇଁ ଇନେ ନେଇଛେଁ 3 ଚାମଚ ଚିନି। ତ ଚିନିକେ ଏବେ ମିଲେଇ ଦେମା। ଚିନିଟା ଆପଣ କମ୍ ବେଶୀ କରିପାରବେ। ଯଦି ଆପଣକେ ମିଠା କମ୍ ପସନ୍ଦ ହେ, ହେଲେ ଆପଣ 1 ଚାମଚ କି 2 ଚାମଚ ଆପଣ ନେଇପାରବେ। ଆଉ ଯଦି ବେଶୀ ହେ, ତ 4 ଚାମଚ ବି ନେଇପାରନ୍ତ। ତ ମୁଇଁ ଇନେ ଚିନିକେ ଦେଇକରି ମିଶେଇ ଦେଇଛେଁ। ଗୁରସ୍ଟା 1 ଲିଟରରୁ ଯେତେବେଲେ ପୁରା ଅଧା ହେଇଗଲା, ମୁଇଁ ସେତେବେଲେ ଚିନିଟାକେ ମିଶାଲି। ଆପଣ ବି ପୁରା ଯେତେବେଲେ ଅଧା ହେଇଯିବା, ସେତେବେଲେ ମିଶାବେ ଚିନିଟାକେ। ଏବେ ମୁଇଁ ନେଇଛେଁ ଇଲାଚି ପାଉଡର, ଆପଣ ଗୁଟା ବାଲା ଇଲାଚି ବି ନେଇପାରବେ। ତ ତାକେ ଦେଇକରି ମୁଇଁ ଇଟା ମିଶେଇ ଦଉଛେଁ। ତ ଦେଖୁଥିବେ, ସାଇଡ୍ରେ ମଲାଇ ବହୁତ ବସିଛେ। ଆମେ ସେ ମଲାଇ ଗୁରାକେ କାଢ଼ିଦେମା ଆଉ ଗୁରସ୍ରେ ମିଶେଇ ଦେମା। ତ ମୁଇଁ ଧୀରେ ଧୀରେ ଇଟା ସବୁ କାଢ଼ି ଦଉଛେଁ। ଆମେ ଯେତେବେଲେ ଇ ମଲାଇଟା ମିଶାମା, ହେଲେ ଆମର୍ ରାବଡ଼ିଟା ଆଉ ବହଲିଆ ହେଇଯିବା। ତ ଦେଖିପାରୁଥିବେ, ମୁଇଁ ସାଇଡ୍ରୁ ସବୁ ମଲାଇକେ ଧୀରେ ଧୀରେ କାଢ଼ି ଦଉଛେଁ ଆଉ ଗୁରସ୍ରେ ମିଲେଇ ଦେବି। ଆପଣ ଚାହିଁବେ ହେଲେ ଏବେ ଗ୍ୟାସ୍ଟାକେ ବନ୍ଦ କରିପାରବେ। ଆମର୍ ରାବଡ଼ି ତିଆର ହେଇଗଲାନ, କିନ୍ତୁ ମୁଇଁ ଆଉ ଟିକେ ଗାଢ଼ା ହେବାର୍ ଲାଗି ଦେବି। ମତେ ଟିକେ ଗାଢ଼ାଟା ପସନ୍ଦ ଲାଗ୍ସି। ତ ଦେଖିପାରୁଥିବେ, ମୋରଟା ଏବେ ଗାଢ଼ା ହେଇଗଲାନ, ମୁଇଁ ଏବେ ଗ୍ୟାସ୍ଟାକେ ବନ୍ଦ କରିଦେବି। ତ ମୁଇଁ ଏବେ ଗ୍ୟାସ୍ଟା ବନ୍ଦ କରିଦେଇଛେଁ। ଏବେ ଗୁଟେ ଗିନାରେ କାଢ଼ିଦେବି ସବୁ। 1 ଲିଟରରେ ଦେଖିପାରୁଥିବେ, ଆମର୍ ଏତ୍କି ବନୁଛେ। ତ ମୁଇଁ ଏବେ ଗୁଟେ ଗିନାରେ ଇଟା କାଢ଼ି ଦଉଛେଁ। ଦେଖୁଥିବେ, ବହୁତ ବଢ଼ିଆ ଗାଢ଼ା ହେଇଛେ। ଆପଣ ଚାହିଁବେ ହେଲେ ଆଉ ଟିକେ ପତଲା ବି କରିପାରବେ। ମୁଇଁ ଇନେ କିସମିସ୍ ଟିକେ ନେଇଯାଉଛେଁ, ଆପଣ ବାଦାମ ବି ନେଇପାରବେ ଇଠି। ତ ଦେଖିପାରୁଥିବେ, ଆମର୍ ରାବଡ଼ି ପୁରା ହଲୱାଇ ମାନେ ଯେନ୍ତା ବନାସନ୍, ପୁରା ସେନ୍ତା ବନେଇକରି ରେଡ଼ି ହେଇଯାଇଛେ। ତ ଆପଣ ବି ଘରେ ଟ୍ରାଏ କରୁନ୍, ବନଉନ୍, ବହୁତ ବଢ଼ିଆ ଲାଗ୍ସି। ଆଉ ଆଜିର ଭିଡିଓ ଯଦି ଆପଣକେ ଭଲ୍ ଲାଗିଥିବା, ହେଲେ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ। ଆଉ ମୋର୍ ଚ୍ୟାନେଲ୍ରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ମିଲମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ଧନ୍ୟବାଦ। ଜୟ ଜଗନ୍ନାଥ।